ସମସ୍ତଙ୍କୁ ମୋର ଜୁହାର। ତ ଆଜି ହଉଛି କାର୍ତ୍ତିକ ପୂର୍ଣ୍ଣିମା। ତ ସମସ୍ତଙ୍କୁ କାର୍ତ୍ତିକ ପୂର୍ଣ୍ଣିମା ଲାଗି ମୁଇଁ ଶୁଭେଚ୍ଛା ଜଣାଉଛେ। ଆଉ ଦେଖୁନ୍, ଏଇଟା ଥିଲା ମୋର କାର୍ତ୍ତିକ ପୂର୍ଣ୍ଣିମାର ସ୍ପେଶାଲ ମୁର୍ଜ, ଯେନ୍ଥିରେ କି ମୁଇଁ ଗଦା, ଶଙ୍ଖ, ପଦ୍ମ, ତାପରେ ସିଡ଼ି, ଆମର ତୁଳସୀ ଗଛ, ଅଇଁଲା ଗଛ, ବଗ, ବଗୁଲି, ଭଗବାନ, ରଥ, ମାନେ ଯେତ୍କି ମୋ ଦ୍ୱାରା ହେଲା ମୁଇଁ କାଟବାର ଚେଷ୍ଟା କରିଥିଲି। ଆଉ ଇଆଡ଼େ ଆମର୍ ବରଗଛ, ପିପଲ ଗଛ, ତୁଳସୀ ଗଛ, ସେମି ଗଛ, ଭଗବାନ ଆମର୍ ମହାଦେବ ଭଗବାନ, ଇଆଡ଼େ ସବୁ ମାନେ ଇନୁ ଆମେ ପୂଜା କରସୁଁ। ତ ପୁରା କାର୍ତ୍ତିକ ମାସଟା ଯାକ ଇନୁ ପୂଜା କଲୁ ଆମେ। ଏଇଟା ଥିଲା ମୋର୍ କାର୍ତ୍ତିକ ମାସର, ମାନେ କାର୍ତ୍ତିକ ପୂର୍ଣ୍ଣି ସ୍ପେଶାଲ ଲାଷ୍ଟ ମୁର୍ଜ। ଆଉ ତାପରେ ଏଇଟା ଦେଖୁନ୍, କାର୍ତ୍ତିକ ପୂର୍ଣ୍ଣିମା ତାପରେ ପୂର୍ଣ୍ଣି ସରିଲେ କି ଆର ଦିନ ଗୁରୁବାର ବି ଆମର୍ ମଗଶିର ଗୁରୁବାର ଷ୍ଟାର୍ଟ ହେଇଯାଉଛି। ତ ସେଥିର୍ଲାଗି ମୁଇଁ ଯାଇଥିଲି ଟିକେ ବାକି ମାର୍କେଟ। ମାର୍କେଟରେ ମୁଇଁ କାଣା ସବୁ ଘିନିଥିଲି ଦେଖୁନ୍। ଇନ ସବୁ ପୂଜା ସାମାନ ଅଛି। ପଦମ ଫୁଲ, ଆଖୁ, ତାପରେ ଧାନ ଦନା, ଫୁଲ, ଗଞ୍ଜା ଫୁଲ ସବୁ। ତ ଯାହା ଯାହା ସାମାନ ଦରକାର ଥିସି ପୂଜା ଲାଗି, ମୁଇଁ ଯାଇକରି ଇନୁ ଆନି ଆସିଥିଲି। କାର୍ତ୍ତିକ ପୂର୍ଣ୍ଣିମା আগର ଦିନ ହିଁ, ମାନେ କାଲି ହିଁ ଯାଇକରି ମୁଇଁ ସବୁ ସାମାନ ଆନି ଆସିଥିଲି ପୂଜା ଲାଗି ବି। ଇଆଡ଼େ ମୂଲା ଟିକେ ବି ଫ୍ରେଶଟା ମତେ ଦିଶଲା। ତ ଏସବୁ ଜିନିଷ ଆମର ମାର୍କେଟିଂ ହେଇଯାଇଥିଲା। ଏଇଟା ଦେଖୁନ୍, ମୁଇଁ ମୋର୍ ମାଆର ଟିକେ ବାକି ଭିଡ଼ିଓ ଆଡ଼୍ କରିଛେଁ। ତ ଅଇଁଲା ତଲ୍ କରସନ୍ ଗାଁ ମାନଙ୍କୁ। ତ ସେଥିର୍ଲାଗି ଇନୁ ମୋର୍ ମମି ଅଇଁଲା ଗଛ ତଲେ ଭୋଗ ଲଗଉଛନ୍। ରାନ୍ଧିକରି ଭାତ ତୁନ୍ ସବୁ ପୂଜା କରିକରି ଇନୁ ଭୋଗ ଲଗଉଛନ୍। ଏଇଟା ପ୍ରାୟ ଗାଁ ମାନଙ୍କୁ ଅଇଁଲା ତଲ୍ ହେସି, ପୁରା ସାମୂହିକ ଭୋଜି।